ଇହାଦେ ସମିଆ ହେଇଛେ ରାତିର୍ 1, ଆପଣମାନେ ଦେଖିପାରୁଥିବେ, ରାତିର୍ 1 ବାଜିଛେ। ଆଉ ଇହାଦେ ଆମେ ଏଇଟା ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁଁ। ଏଇଟା ଆମେ ଇହାଦେ ଅଛୁଁ ସ୍ୱରାଜ ହସ୍ପିଟାଲ, ଯେନ୍ଟା କି ବଲାଙ୍ଗୀର ଲାଲଟିକରା ପାଖେ ସ୍ୱରାଜ ହସ୍ପିଟାଲ। ଏଇ ଜାଗାର ମାହୋଲଟା ଆପଣ ଦେଖିପାରୁଥିବେ, ଗଦା ଗଦା ପୁଲିସ ଅଛନ୍, ଆମ୍ବୁଲାନ୍ସ ଭଲା ଦିହି ରଖା ହେଇଛେ, ସବୁ ରଖା ହେଇଛେ। ଆଉ ଏଇ ଜାଗାରେ ବହୁତ ସାରା ଲୋକ ଆଲୋଚନା କରୁଛନ୍, କଥାବାର୍ତ୍ତା ହଉଛନ୍। କାଣା ହେଇଛେ ଏତେ ବଡ଼ ସମସ୍ୟା, ଯେନ୍ଥିର୍ ଲାଗି ବୋଲିକିରି ଏତ୍କି ସାରା ଗଦା ଗଦା ପୁଲିସ ସ୍ୱରାଜ ହସ୍ପିଟାଲକେ ଆସଲେ ଆଉ ଇନର୍ ଲୋକମାନେ ଏତ୍କି ରଡ଼ା ଚିଲ୍ଲା ବି ଚାଲିଛେ। କାଣା ହେଇଛେ ଆଜ୍ଞା? ହଉଛେ ନେଗ୍ଲିଜେନ୍ସ ଅଫ୍ the doctor ଗୋଟେ। ମୋର୍ ନାଁ ପ୍ରଶାନ୍ତ କୁମାର ସେନାପତି, ଆଡଭୋକେଟ, ବଲାଙ୍ଗୀର। ମୁଇଁ ତାମାନେ ଇ ପେସେଣ୍ଟ ତାମର ରିଲେଟିଭ, ମୋର୍ ଶ୍ୱଶୁର ଘରର ଇଏ। ପହଲା ଜିନିଷଟା ହଉଛେ, ଇମାନେ ବହୁତ 7 ଦିନ ଆଗରୁ ନିକେ ଇମାନେ ଆସିକି ଟ୍ରିଟମେଣ୍ଟ କରୁ ଇନେ ହୋଇଥିଲେ। ତାର ଆଗରୁ ଇମାନଙ୍କର କୌଣସି ବେମାର ନାଇଁ ଥାଇ। ସବସିକ୍ୱେଣ୍ଟଲି ଷ୍ଟେଜରେ ଯେତେବେଲେ CS କରାଗଲା, CS କରି ସାରିଲା ପରେ ସେମାନେ କାଣା ICU ରଖଲେ, ICU ରେ କାକେ ବି ଏଲାଉ ନାଇଁ କଲେ। There after 5-7 ଦିନ ରହଲା ପରେ ଇମାନକେ ଫୋର୍ସ କଲେ ଯେ ତମେ ଡିସଚାର୍ଜ କରିଦେବ। ଡିସଚାର୍ଜ କରି ଯେତେବେଲେ ବେଟର ଟ୍ରିଟମେଣ୍ଟ କଲେ, ଡିସଚାର୍ଜ କରି ଯେତେବେଲେ ବରଗଡ଼ ନେଇକରି ଗଲେ, ବରଗଡ଼ର ଡକ୍ଟର ସାଙ୍ଗେ ସାଙ୍ଗେ ତାକେ ଇଣ୍ଟିମେଟ୍ କଲା ଯେ ଇ ଆଗରୁ ମରି ଯାଇଛେ ବୋଲିକରି। ଇହାଦେ ଇମାନେ ପଲେଇ ଆସିଛନ୍, ଇମାନେ ପ୍ରପର ଜଷ୍ଟିସ ପାବାର୍ ଲାଗି। ନେଗ୍ଲିଜେନ୍ସ ଅଫ the doctor, ତାମାନେ ଇ ମରି